ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ। ତ ଇଟା କାଣା ଦେଖୁଛ? ଛୁଆମାନକର୍ ମସ୍ତି ଦେଖ। ଆମର୍ ବାବୁକେ ଦେଖ, ସେ ଚିଆଁ ଚିଆଁ ମାନକର୍ ସାଙ୍ଗେ ସେ ବି ଛୁଆ ହେଇଯାଇଛେ। ଗୁଟେ ଶୁଇଛେ ଆର୍ ଦୁଇଟା ତାହାକେ କେନ୍ତା ଖାନା ଖୁଏଇ ଦଉଛନ୍। ବୁଆ ଗୋ, ତାର୍ ଚମଚା ଦୁଇଟା ଇଟା ଦେଖ। ମଜା କରୁଛନ୍ ଛୁଆମାନେ, ନି କେଁ? ଆର୍ ଇଟା ଦେଖ, ଖଟ୍ ଆଏ କି ପିଢ଼ା ଆଏ, ସେମାନେ ଆଉ ନାଇଁ ବୁଝବାର୍ ନ। ବେଡସିଟ୍ ଅଛେ କି ନାଇଁ ନ, ଦେଖବ ଆର୍ ଟିକେ ପରେ। ଦେଖ ଇଟା, ଇମାନକର୍ କାରନାମା ଦେଖ, ବଦମାସି। ମାମୁଁ ଘରେ ମସ୍ତି। ଦେଖୁଛ ଇଟା? ଆମର୍ ବାବୁ ତ ଏକ ନମ୍ବର ଏ, ବଡ଼ ଏ, ବାକି ସେମାନକର୍ ସାଙ୍ଗେ ଚିଆଁ ହେଇଯାଇଛେ ଇଟା। ଏଇଟା ଦେଖ, ଉତ୍ପତିଆ ମାନକୁ ଦେଖ, ଏଇଟା ସବୁ। ଆର୍ ଗୁଟେ କେନ୍ତା କରୁଛେ, ଆର୍ ଗୁଟେ ଦେଖ, ଠୁମକ୍ ଠୁମକ୍ ନାଚୁଛେ। ଏଇଟା ସବସେ ଚିଆଁ, ସବସେ ସାନ୍। ତାର୍ ବାଟେ ବଢ଼ିଆ ନାଚୁଥିଲା ଏକଲା ଠୁମକ୍ ଠୁମକ୍, ଇମାନେ ଆଇକରି ତାହାକେ ଡିଷ୍ଟର୍ବ କରିଦେଲେ। ସେ ପୁରା ଗାନା ଲଗେଇକରି ପୁରା ଫୁଲ୍ ସାଉଣ୍ଡରେ ତାର୍ ବାଟେ ଠୁମକ୍ ଠୁମକ୍ ବଢ଼ିଆ ବେଡସିଟ୍ ଧରିକରି ନାଚୁଥିଲା। ଏଇଟା ତାର୍ ନ ଲାଗଲେ, ସଭେ ଡିଷ୍ଟର୍ବ କରୁଛନ୍।